ଜୁହାର। ଆର୍ କେନ୍ତା ଅଛନ୍ ଭାଇ? ଭଲ୍ ଅଛନ୍ କେଁ? ଆପଣମାନେ ଭଲ୍ ଥିବେ ବୋଲି ମୋର୍ ଆଶା ଆର୍ ବିଶ୍ୱାସ। ସବୁଦିନ ଏନ୍ତା ଭଲ୍ ହେଇକରି ଥାଉନ୍। ଆର୍ ଇଟା ଥଣ୍ଡା ପାଗ୍ ଭାଇ, ଯେନ୍ ମାନେ ଭଲ୍ ନାଇନ, ଟ୍ୟାବଲେଟ୍ ଫେବଲେଟ୍ ଖେଇକରି ଭଲ୍ ହେଇକରି ଥାଉନ୍। ଆଜିର୍କା ମୁଇଁ ଆପଣମାନଙ୍କର୍ ଲାଗି ଫେର୍ ଗୁଟେ ଭିଡିଓ ନେଇକରି ଆଇଛେଁ। ହେଲେ କାର୍ ଉପରେ ନେଇକରି ଆସିଥିମି ଯେ ଥମ୍ବନେଲ୍ ଦେଖିକରି ତ ଜାନି ସାରବେନ। ଦୀପାଞ୍ଜଳି ଦାସ ତାକର୍ ସ୍ୱାମୀଟା କାଣା କହୁଛନ୍ ଇନ, ଚାଲୁନ୍ ଶୁନମା। ଆର୍ ଯଦି ଭିଡିଓଟା ଦେଖି ସାରଲା ପରେ ଯଦି ଭୁଲ୍ ଭାଲ୍ ଥିବା ବୋଲେ ଭାଇ, ସାନ୍ ଭାଇ ହିସାବେ ମାଫ୍ କରବେ। ଆର୍ ଯେନ୍ ମାନେ ବି ପହେଲା କରି ମୋର୍ ଚ୍ୟାନେଲ୍କେ ଆଇଛନ୍, ସବସ୍କ୍ରାଇବ୍ କରବାର୍ ନି ଭୁଲବେ, ସବସ୍କ୍ରାଇବ୍ ଟିକେ କରିଥିବେ। ଆରୁ କାଣା କହେମି, ଆପଣମାନେ ତ ଜାନିଥିବେ, ଲାଇକ୍, ସେୟାର, କମେଣ୍ଟ କରବାର୍ ନି ଭୁଲବେ। ଚାଲୁନ୍ ଭିଡିଓଟା ଦେଖମା। ହଁ ଯେ ଦାଦା, ଆପଣଙ୍କର କନିଆ କେନ୍ଥି ଲାଗି ପଲେଇଛେ, ଟିକେ କହିପାରବେ? ଟିକେ କହୁନ୍ ତ, ଟିକେ ଶୁନମି। हेलो, लेकिन आप हैं कौन? କେବଲ୍ ଶାରୀରିକ ସମ୍ପର୍କ ଲାଗି ବୋଲିକରି। କାଣା କହିଲେ ଦା? ଶାରୀରିକ ସୁଖ ଲାଗି? ମତେ ତ ନି ଲାଗବାର୍ ଶାରୀରିକ ସୁଖ ଲାଗି ବୋଲିକରି। କବାଡ଼ି ଫବାଡ଼ି ଖେଲବାର୍ ଲାଗି ନି ଯାଏ ତ। ଯାହା ହଉ, ତମେ ନିଜେ କହୁଛ ବୋଲେ ଶାରୀରିକ ସୁଖ ଲାଗି ହେଇଥିବା। ଯେ କେନ୍ କେନ୍ ଜାଗାନୁ ଏନ୍ତା କାମ୍ ମାନେ କରୁଥିଲେ, ଟିକେ କହେବେ କେଁ? କହୁନ୍ ତ ଟିକେ ଶୁନମା। बाय बाय, टाटा, गुड बाय, गया। ବହୁତ ଜାଗାରେ ଏନ୍ତା ଠାନେ, ବହୁତ ଜାଗାରେ ଇ ଶାରୀରିକ ସମ୍ପର୍କ ଏନ୍ତା ରଖୁଥିଲା। ଇନ କାଣା ଶୁନଲେ? ଆପଣମାନେ ଶୁନି ପାରଲେ ତ? ଶାରୀରିକ ସୁଖ ଲାଗି, ଶାରୀରିକ ସୁଖ ଲାଗି ଦୀପାଞ୍ଜଳି ଦାସ ଘରୁ ଫେରାର। ଯେ ଦା, ଟିକେ କହେବେ କେଁ ଯେ ପିଟା ମରା କରୁଥିଲେ ଭାଏଲ୍ ଯେ ଆପଣଙ୍କର କନିଆକେ? एहे, रहा नहीं जाता, तड़प ही ऐसी है ना। ଇ ଧନ୍ଦା ଲାଗି ବୋଲି ତାହାକେ ମୁଇଁ ବାରମ୍ବାର ଗାଲି ଗୁଲଜ ଦଉଥିଲି ଆଜ୍ଞା। କହିଲେ ଦା, ଆପଣ ଖାଲି ଗାଲି ଦଉଥିଲେ, ହେଲେ ଆମେ ମନେ ହେଇଥିଲେ ଭାଇ କାଁ କରବ, ଛୁରୀଟା କେନ୍ କେନ୍ ଆଡ଼ୁ ଘୁଷିଥିତୁ ଯେ, ହେଲେ ଗିଜା ମୁଡ଼ ଆଡ଼େ ସବୁଆଡ଼େ ବାହାରି ଯାଇଥିତା ଯେ। ये सब क्या देखना पड़ रहा है? अच्छा है मैं अंधा हूँ। ଖାଲି ଉଧୁଲିଆ ଯେନ୍ ପଲାସନ୍, ଗୁଟେ ପିଲା ସାଙ୍ଗେ ଦିନକେ କାଁ ଲଭ୍ ହେଇଯାଏସି? ଦିନକେ ତ ଲଭ୍ ନାଇଁ ହୁଏ। କାଣା କହୁଛନ୍ ଦାଦା, ଉଧୁଲିଆ ପଲାବାର୍ କାରଣ ଦିନେକେ କାଣା ଲଭ୍ ହେସି? ଦିନେକେ ତ ଲଭ୍ ନି ହୁଏ, ଏଟା ତ ସବ୍ ଜାନିଛନ୍। ବହୁତ ଦିନୁ ଘାଟି ହେଲେ ଯେ ଲଭ୍ ହେସି। ହେଲେ ଦୀପାଞ୍ଜଳି ଦାସ ତ ଇନ ତାକର୍ ଲଭର୍ କେ ତାମାନେ ନିଜେ ସେଟିଂ କରି କରି ତ ରଖିଥିଲେ ବୋଲି ତ ପଲାଲେ। ହେଲେ ଆପଣ କାଣା ଜାନୁଛନ୍? ଜାନିଥିତେ ବୋଲେ ଆପଣଙ୍କୁ ତ ତାଲା ମାରିକରି ତ ନେଇଯାଇଥିତା ନାଇଁ? ତାଲାଟା ବାହାର ଆଡ଼ୁ ଦେଇକରି ଯେନ୍ ପଲାଲା, ହେଟା ଆଗ୍ଲିରୁ ତମେ ଜାନିଥିଲେ ପଲେଇଥିତା କେଁ? ନି ପଲେଇଥିତା। ସେ ତ ନୁରୁଛେ ଖାଲି ଦିହର ସୁଖ। କାଣା ବୁଝୁଛନ୍ ଭାଇମାନେ? ସେ କାଣା ନୁରୁଛେ? ଦିହର ସୁଖ ନୁରୁଛେ, ଜାନଲ? ଆଜ୍ଞା, ବେଶ୍ୟା ନାରୀ କେତେବେଲେ ବି କିନି ସମାଜ, ଜାତି, ଧର୍ମ, ସମ୍ମାନ, ଛୁଆ ପିଲା, ପରିବାର, ଏସବୁ କେତେବେଲେ ନାଇଁ ଦେଖେ ଆଜ୍ଞା। ଏସବୁ ଦେଖବାର୍ କିଛି ନାଇଁନ। ଖାଲି ତାର୍ ଶାରୀରିକ ସୁଖ ହେଲେ ସବୁ ସରିଗଲା। କାଣା କହୁଛନ୍ ଦାଦା? ବେଶ୍ୟା ନାରୀର ସେ ଗୁଟେ ହେଇ ତ କାମ୍ ହେ, ଜାନିଛନ୍ ତମେ। ସେ ନୁରୁଛେ ଖାଲି ଦିହର ସୁଖ। ଆର୍ କାଣାକେ ଜାନବା? ଜାତି, ଧର୍ମ, ନିଜର୍ ଛୁଆ ପିଲା, ନିଜର୍ ପରିବାର, ସେ କାଣାକେ ବୁଝବା? ସେ ତ ଖାଲି ଜାଗା ନୁରୁଛେ, କେନ୍ ଜାଗାରେ ଗୁଡ଼ଗୁଡ଼ୁ ପଟି ପକାମି ଯେ, ସେ ଜାଗାଟା ନୁରୁଛେ ନାଇଁ। ଆର୍ କାଣା, ଦୀପାଞ୍ଜଳି ଦାସ ତ ଇଟା ହେଖା ନୁରୁଥିଲେ, ଗୁଡ଼ଗୁଡ଼ୁ ପଟି କେନ୍ ଜାଗାନ ପକାମି ବୋଲିକରି। ଇହାଦେ ସୁଖରେ ଗୁଡ଼ଗୁଡ଼ୁ ପଟି ପକଉଥିବେ। ନି କହନ। ବହୁତଟେ କେରା କେରା, କେରା କେରା ଲୋଟଟା ଘିଚି ଆନୁଥିବେ ଗୁଡ଼ଗୁଡ଼ୁ ପଟି ପକେଇକରି, ଜାନଲେ? ଆର୍ କାଣା ବୁଝୁଛନ୍? ଆର୍ ଆଗକେ କହୁନ୍, କାଣା ଟିକେ ଶୁନମା। और अभी तो रुक। ଆମର୍ ପତି ପତ୍ନୀର ସମ୍ପର୍କ ତ ଆମର୍ ନିତିଦିନିଆ ଆଜ୍ଞା, କିନ୍ତୁ ମତେ ଅଲଗା ଘରେ ଜାଗା ଦଉଥିଲା ଆଜ୍ଞା। ଦାଦା, ଆପଣଙ୍କୁ ଦୀପାଞ୍ଜଳି ଦାସ କେଁ ହେଲା ଅଲଗା ଗୁଟେ ଘରଟେ ଦେଇଥିଲେ ଜାନବେ? ଜାନନେ? ଆଉ ଦୀପାଞ୍ଜଳି ଦାସ ତ ସେ ତ ଝାଡ଼ା ଗଲା ବାଗିର୍ ଭେଟ୍ ପଡ଼ବାର୍ ଲାଗି, ହେତନର୍ ଲାଗି ଆପଣଙ୍କୁ ଅଲଗା ଘରଟେ ଜାଗା ଦେଇଥିଲେ। କାଁ ବୋଲୁଛନ୍? କାଁ ବୋଲୁଛନ୍ ଭାଇମାନେ କହୁନ୍? ଏ କି ନି ସେ? ହଁ, ଏ। ଆପଣମାନେ ମୋର୍ ଭାଇମାନେ ଠିକ୍ ଜାନିଛନ୍। ହେତନର୍ ଲାଗି ଦାଦାକେ ଗୁଟେ ଅଲଗା ରୁମ୍ଟେ ଦିଆଯାଇଥିଲା, ଜାନଲେ? ଯେ ଆପଣଙ୍କର ଶାରୀରିକ ସୁଖଟା କେତେ ଦିନ ହେଲାନ ନି ରଖବାର୍, ଦାଦା ଟିକେ କହେବେ? रुको जरा, सबर करो। ଆଜ୍ଞା, କେତେ ବରଷ ହେଲାନ, 3 ବରଷ ଖଣ୍ଡେ ହେଲାନ ଆଜ୍ଞା, ତାର୍ ସାଙ୍ଗେ ମୁଇଁ ଶାରୀରିକ ସମ୍ପର୍କ ନାଇଁ ରଖୁଥାଇ। ମତେ ସବୁବେଲେ ଇସବୁ ଧନ୍ଦା ନାଇଁ କର ବୋଲିକରି। କାଣା କହୁଛ ଦାଦା? ଶାରୀରିକ ସୁଖ 3 ବରଷ ହେଲାନ ନି ରଖି ବୋଲୁଛ। ଆରେ ଦାଦା, ଆପଣ କାଣା ଶାରୀରିକ ସୁଖ ରଖବେ? ଆପଣଙ୍କୁ ଦେଲେ ତ ଶାରୀରିକ ସୁଖଟା ରଖବେ। ଆଉ ସେ ମାଇକିନା ତ ଦୀପାଞ୍ଜଳି ଦାସ ତ ବାହାରେ ତାକର ଭୋକଟା ମେଟେଇକରି ଅଛନ୍ ନା। ଭୋକ ଯେନ୍ କରୁଥିଲା ବେଲେ ଭୋକଟା ବାହାରକେ ଯାଇକରି ବାହାରୁ ଭୋକଟା ମେଟେଇକରି ଆସୁଛନ୍। ଆରେ ଆପଣଙ୍କୁ କାଣାକେ ଶାରୀରିକ ସୁଖଟା ଦେବେ? ସେ ତ ନୁରୁଛି ଖାଲି ଭୁସା ବୋଲି କେଲା। ସେଥିର୍ ଲାଗି ଯାଉଛି ବାହାରକୁ ସୁଖ ନୁରିବାକୁ। ଯେ ଇତାର ପରେ ଆପଣ ଆରେ କେତେ ଥର ଅପରେସନ୍ ଫପରେସନ୍ କରିଛନ୍ କେଁ? ଚୁପ୍! ବିଲକୁଲ ଚୁପ୍! ଇ 3 ବରଷ ଭିତରେ ଆଜ୍ଞା, ତିନ୍ ଥର ତାହାକେ ଅବର୍ସନ୍ କରେଇଛେଁ। ଛୁଆ ପିଲା ତାର୍ ଭଙ୍ଗେଇଛେଁ। ଆରୁ ଇନ କାଣା ବୁଝଲେ ଭାଇମାନେ, ଟିକେ କହୁନ୍। ବିନା ଶାରୀରିକ ସୁଖରେ ଦୀପାଞ୍ଜଳି ଦାସକେ ତିନ୍ ଥର ଅପରେସନ୍ କରାହେଇଛେ। ଏଇଟା ତ କହେସନ୍ ବୁଦ୍ଧି ଥିଲେ ମା ଘରେ ଛୁଆ ପୁରେ। ଆର୍ ଦା ଟିକେ ଇହାଦେ ବର୍ତ୍ତମାନ କେନ୍ତା କେନ୍ତା ଅଛନ୍ ଭାଇ, ଟିକେ କହ ତ, ଟିକେ ଶୁନମା। ଇହାଦେ ବି ତାର୍ ମାନେ ତାହାକେ 3-4 ମାସ ଖଣ୍ଡେ ହେଲାନ, 3-4 ମାସ ଖଣ୍ଡେ ତାର୍ ଗର୍ଭ ରହେଲାନ ମୋର୍ ବିନା ଟଚ୍‌ରେ ଆଜ୍ଞା। अरे, कहना क्या चाहते हो? ହଁ ଭାଇମାନେ, ଇନ ଇ ଦାଦାଟା କାଣା କହିଲେ ଶୁନଲେ ତ? ଦୀପାଞ୍ଜଳି ଦାସକେ ହଉଛେ 3-4 ମାସ, ବର୍ତ୍ତମାନ ଇହାଦେ ହଉଛେ 3-4 ମାସ। ହେଲେ କାଣା ହଉଛେ 3-4 ମାସ, ସେଟା ବୁଝି ପାରଲେନ ତ? ନି ବୁଝବାର୍ ତାହେଲେ ଇହାଦେ ଆପଣମାନକୁ ବୁଝଉଛେଁ ମୁଇଁ। 3-4 ମାସ ହଉଛେ ତାହାକୁ ଗର୍ଭ ହେବାର୍, ଜାନଲେ? ହେଲେ ସେ ଦାଦାର ବିନା ଟଚ୍‌ରେ 3-4 ମାସ ଗର୍ଭ ଅଛନ୍, ବୁଝିପାରିଲେ ତ? ହଁ ଭାଇ, ମୋର୍ ଭିଡିଓଟା ଏତେ ଥିଲା, ଯଦି ଭୁଲ ଭାଲ ଥିବା ବୋଲେ ମାଫ କରବେ, ସାନ ଭାଇ ହିସାବେ ରହୁଛେଁ, ଜୁହାର।